ହ୍ୟାଲୋ। ହଁ ଆଜ୍ଞା। ହଁ ଆଜ୍ଞା। ନମସ୍କାର। ନମସ୍କାର, ନମସ୍କାର। ଇ ଆପଣଙ୍କର ଶାଶ୍ ସ୍ନେହଲତା ଦାସ କାଏଁ ଯେ? ହଁ। ସେ ଗୁଟେ ଏଟା ସାଙ୍ଘାତିକ ଅଭିଯୋଗ ଲଗଉଛନ୍। କେନ୍ଟା କି? ପିଟା ମରା ବହୁତ କରୁଥିଲା, ମାରି ନେବେ ବୋଲୁଥିଲା ବୋଲିକିରି। ବାକି ସେ ନିଜେ କହୁଛନ୍ ଯେ ମୋର୍ ଝିଅ ନିଜେ କହୁଥିଲା ମାରିଦେବେ, ଏନ୍ତା ସେନ୍ତା ବୋଲୁଥିଲା, ରାତି ଥିଲା ଗଲେ ମୋର୍ ନାତେନ୍ ମାନେ କହୁଛନ୍ ବୋଲି। ହଁ। ଆର୍ 2 ବଜେ ବୋଲି କେନ୍ତି ଜାନଲେ ବୋଲୁଛନ୍? 2 ବଜେ ବୋଲି ହେନ୍ତା କିଛି ହେନ୍ତା ନାଇଁ, ଆନୁମାନିକ ବୋଲି କୁହା ହେଇଛେ। ଅନୁମାନିକ ଟେ କୁହା ହେଇଛେ। ହଁ। ଆର୍ ଏକୁରେଟ୍ 1 କି 2 ବଜେ ବୋଲି ହେନ୍ତା କିଏ କହିପାରବା କେଁ? ନାଇଁ ହୁଏ। ବେଲେ ସେ ଯେନ୍ ଅଭିଯୋଗ କେ ଆପଣ ଖଣ୍ଡନ କରୁଛନ୍ କି କାଣା? ହେଁ? ସେ ଯେନ୍ କହିଛନ୍ ଯେ ନାଇଁ, ପିଟା ମରା କରୁଥିଲା ମୋର୍ ଝି କେ ବୋଲି ଆପଣଙ୍କୁ ସେ କହିଛନ୍। ହଁ, ହଁ। ବେଲେ ସେଟା ଠିକ୍ କି ଭୁଲ୍ ହେ? ଶୁଣନ୍ତୁ ଆଜ୍ଞା। ଆଜ୍ଞା। ଗାଳି ଝଗଡ଼ ପରିବାର ସଂସାର ଭିତରେ ସମଗ୍ର ଦ୍ୱାରା ହେନ୍ତା ଗାଳି ଝଗଡ଼ ମାନେ ହେସି। ମାନେ ହେତେ ତ ମୁଇଁ ହେତେ ତ ନୃଶଂସ ଭାବେ ହେନ୍ତା ତାହାକେ ପିଟା ମରା କି ହେତେ କଥା, ତାର୍ କେନ୍ ଖରାପ କଥା ଗୁଟେ ଶୁନଲେ, ତାହାକେ ପାଞ୍ଚ କଥା ଗାଳି ଦେମି, ହେଁ? କେନ୍ ବାଟେ ଗଲେ ଦୁଇ ଥାପଡ଼ ପିଟମି ବି। ହଁ, ହଁ, ହଁ। 20 ବରଷ ହେଲାନ ପରେ ଆଜ୍ଞା ଆମର୍ ବିହା ହେବାର୍। ବିହା ହେବାର୍। ନାଇଁ, ସେ ଗୁଟେ ପବ୍ଲିକଲି କହି ନେଇଛନ୍ କି ନି? ହଁ। ଯେ ମୋର୍ ଝିଅ କହୁଥିଲା ଗଲେ, ମୁଇଁ ମା ମରିଯିମି, ମତେ ମାରି ନେବା କେତେବେଲେ, ପିଟି ନେବା ବୋଲି ମୋର୍ ଝି କହୁଥିଲା ବୋଲିଛନ୍। ହଁ, ନାଇଁ, ଖରାପ ଧନ୍ଦା କରବା ବେଲେ, ମାରବାଟେ ବି ହେନ୍ତା ବେଲ୍ ନେସି କି ନି। ବେଲେ କିଛି ତାର୍ ମାନେ ଖରାପ ଜିନିଷ୍ ବି ଜାନିଛନ୍ ଆପଣ? ଖରାପ ଧନ୍ଦା ବେଲେ କାଣା କି ଲୋକ୍ ପବ୍ଲିକ୍ ଖରାପ ମାର୍ଗେ ଯାଉଛେ, ଏନ୍ତା ହେନ୍ତା ବଏଲା ବେଲକେ ମୁଇଁ ଶୁନଲା ବେଲକେ ତାହାକେ ପାଞ୍ଚ କଥା କହେସି, କହିଛେଁ। ନାଇଁ, ଶୁନୁନ୍, ସତ୍ କଥା କହୁଛେଁ ମୁଇଁ। ଶୁନଲେ ଆପଣ ପିଟବେ କେଁ? କି ଦେଖିଛନ୍? ନାଇଁ, ନାଇଁ। ଶୁନଲେ ପିଟବେ କେଁ? ଇଟା ମାନେ ନାଇଁ କରି ଆଜ୍ଞା। ଇଟା ମାନେ ତ ଥୁଡ଼େ କରିଛେଁ ମୁଇଁ। ହଁ। ଇଟା ମାନେ ତ ଅଲଗା ଜିନିଷ୍ ଏ। ପାଞ୍ଚ କଥା କହେବାର୍ ମୋର୍ ଅଧିକାର ଅଛି କି ନାଇଁ ତାହାକେ? ଆମର୍ କାମ୍ ହଉଛେ, ସେ ଯେହେତୁ ଗୁଟେ ପବ୍ଲିକଲି କହି ନେଇଛନ୍, ବେଲେ ଆପଣଙ୍କର ସଫେଇ ହେଲେ ଯାକ, ନାଇଁ ହେଲେ ଆପଣଙ୍କୁ ସଭେ ଭିଲିଆନ ବୋଲି ଭାବବେ। ଭାବୁନ୍, ଧର୍ମର ଜୟ ପାପର କ୍ଷୟ ହେବା। ଧର୍ମର ସବୁବେଲେ ଜୟ ହେବା। ଭିଲିଆନ ଭାବୁନ୍ ନି। ଭାବୁନ୍, କାଣା ହେବା? ମତେ 5 ବରଷ ନା 50 ବରଷ ଜେଲ୍ ଦେବେ। ଅବସ୍ଥା କାର୍ ଖରାପ ହେବା? ତାର୍ ଝିର୍ ଖରାପ ହେବା। ହଁ, ଦେଖୁନ୍, ସେ ତ ଭୁଲ୍ କାମ କଲା, ରାତି ଆମକୁ ସିକ୍ଲା ଦେଇକରି ପଲାବାରଟା। ସିକ୍ଲା ଦେଇକରି ପଲେଇଥିଲେ? ହଁ। ହଁ। ବହୁତ ଗର୍ବୀ ହେ, ବହୁତ ଜିଦ୍ଦି ହେ। ବେଲେ ସକାଲୁ ସୋର୍ ପାଇଲେ ଏଇଟା? ହେଁ? ସକାଲୁ ସୋର୍ ପାଇଲେ କି କାଣା? ହଁ, ହଁ, ମୁଇଁ ଯେ ସେ ଛୁଆ ପିଲା କାଁ ବୋଲୁଛନ୍? ଛୁଆ ପିଲା କହେବେ ଆଜ୍ଞା, ଶୁଣନ୍ତୁ ଆଜ୍ଞା। ହଁ, ହଁ। ସେ ଜାଣ ବି ଭାବୁନ୍, ଜାଣ ଭାବୁନ୍ କି ମୋର୍ ବିରୋଧରେ ଯଦି ଛୁଆ ପିଲା କହେବେ ବେଲେ, ହଁ। ଯଦି ମୋର୍ ବିରୋଧରେ କହେବେ, ଯେନ୍ଟା କହେବେ ସତ୍ କଥା କହୁନ୍। ମୁଇଁ ତାହାକୁ ନା ବ୍ରେକ୍ ନା କରବାର୍। ସେ କହୁଛନ୍ ଯେ ଆମକୁ ଆମର୍ ନି ଖୁଜା ନୁରା କରି ନା ଆସି, ଖାଲି ଫୋନ୍ ଫାନ୍ ରେ କରିଛେ ବୋଲୁଛନ୍। ହଁ। ଫୋନ୍ ଫାନ୍ ରେ କରିଛେ, ରାତି 2 ବଜେ ତାର୍ ଭାଇକେ ପଚରେଇଛେଁ। ବାସି ଆଡ଼କେ ନୁରିଛେଁ, ତାକର୍ ଘରକେ ବି ରାତି 9 ବଜେ, 10 ବଜେ ଯାଇଛେଁ। ହଁ। ସେଦିନ ଯେନ୍ ପଲାଲା, ସେଦିନ ବହୁତ ଗାଲି ଗୁଲମାଲ ହେଇଛନ୍ ବୋଲେ ବୋଲୁଛନ୍। ନାଇଁ ତ ଆଜ୍ଞା। ଆପଣ ସେ ଶୁଣୁନ୍, କହେମି କଥାଟେ। ଆଜ୍ଞା। ଗୁଟେ କଥା ଅଛି। ହଁ, ହଁ। ଆପଣ ଚ୍ୟାନେଲ୍ ଫେନେଲ୍ ଛାଡ଼ି ନାଇଁ ବୋଲିକି ମୁଇଁ ହେଥିଲାଗି କାହାକୁ ସତ୍ କଥା ନାଇଁ, ମୁଇଁ ଯେନ୍ଟା କହେଲେ ବି ମୁଇଁ କାଟିକିରି ଛାଡ଼ମି, କାହାକେ ପ୍ରଭାବ ନାଇଁ ପଡ଼ବା ଯେନ୍ଟା। ନାଇଁ, ନାଇଁ, କାଣା ଜାନିଛ? ହଁ, କହୁନ୍। ଶିକ୍ଷା କି ସଂସ୍କାରର ମୋର ହେଲେ ଥୋଡ଼େ ଅଭାବ ଅଛେ। ଆଜ୍ଞା? ମୋର୍ କୁଟୁମ୍ବ ପରିବାରକେ ମୁଇଁ ହେଲେ ଭୁଲେଇ ନେମି କେଁ? ହଁ, ହଁ, ହଁ। ହଁ, ହଁ। କହୁନ୍। କାଣା ଇଏ ତାର୍ ସେ ସବୁବେଳେ ଜିଦ୍ଦି ହେବା। ହଁ। ଜିଦ୍ଦି, ଶୁଣୁନ୍, ମୁଇଁ ଜାନଲି ରାଗି ଲୋକ୍ ସବୁବେଳେ ଭଲ୍ ଥିସି ଆଜ୍ଞା। ଆଜ୍ଞା। ମନ୍ ସଫା ଥିସି। ହଁ, ରାଗି ଲୋକ୍ ସବୁବେଳେ ଭଲ୍ ଥିସି। ହଁ, ହଁ। ହଁ, ମୁଇଁ ତାମାନେ ଯେନ୍ତା ରାଗ ହଉଛେ, ମୁଇଁ ବି ହେନ୍ତା ରାଗ ହଉଛେ, ଭାବିନୁ। ହଁ, ହଁ। ଯେ ଶ୍ରଦ୍ଧା, ଭକ୍ତି, ଭାବ, ପ୍ରେମ, ଆନ୍ତରିକତା, ତାର୍ ମାନେ ଆତ୍ମବିଶ୍ୱାସ ବଲବା ଅଛି କି ନି? ମୋର୍ ଉପରେ ତା ଯଦି ସବୁବେଲେ ମତେ ଇଗ୍ନୋର କଲା ବାଗିର୍ କରୁଥିବା। ହଁ, ହଁ। ମୁଇଁ ତାହାକେ ଅବଶ୍ୟ ଡାଉନ୍ ନଜରରେ ଦେଖିନେ ମାନେ, ସେନ୍ତା ବେଲେ 20 ବର୍ଷ ହେଲାନ ବିହା ହେଲି ନ। ଛୁଆ ଯୋଡ଼େ ମୋର୍, ଗୁଟେ ଛୁଆ ଜୁଆନ୍ ହେଲା ନ। ଆର୍ ଦିନା ଦୁ ବେଲେ ବିହା କର୍ମା। ହଁ। ବାଗିର୍ କଥା ନାଇଁ କେଁ? ଆଜ୍ଞା, ଖରାପ କଥା ଟିକେ ଶୁଣଲା ମାତ୍ରକେ ଟିକେ ମୁଡ୍ ଟିକେ ଖରାପ ହେସି ଆଜ୍ଞା ମୋର୍। ସିଓର, ସିଓର ହେବା ହେଟା, ଯାର୍ ବି ହବା। ହଁ। ଯେ ସେ ଜିନିଷକେ ତାର୍ ମନକେ ଢୁକାବା, ସେ ଯଦି ମତେ ମାରି ନେବା, ପିଟି ନେବା ବୋଲି ଭାବବା ବେଲେ, ଆଜ୍ଞା, ମାରି ନେବା, ପିଟି ନେବା ବୋଲି କାଇଁ ଭାବବା କହୁନ୍ ନ? ହଁ, ମୁଇଁ କାଣା ମୋର୍ ବିବେକ ନାଇଁ ନ କେଁ? ନିଜେ ଯଦି ଠିକ୍ ତଦନ୍ତର ତଥ୍ୟ ନାଇଁ ପାଇଲା ବେଲକେ ମୁଇଁ ଥୋଡ଼େ ତାହାକେ ମୁଇଁ କାଣା ଖରାପ ହିସାବେ ତାହାକେ ପିଟମି ମାରମି? ଯେ ନିଜେ ଯଦି ଠିକ୍ ଥିଲେ କାଏଁ ହେଲେ ଡରମା ପିଟି ନେବା ମାରି ନେବା ବୋଲି? ହେଁ? ନିଜେ ଯଦି ସତ୍ ଲାଇନରେ ଥିମା, ହଁ, କାଏଁ ହେଲେ କାହାକେ ଡରମା ନାଇଁ କେଁ? ହଁ। ନାଇଁ, ଇଟା ଭଲ୍ ନାଇଁ ହେବାର୍। ହେଁ? ପୁରା, ମାନେ ଗୁଟେ ଦୋହଲି ଯାଇଛେ ପଶ୍ଚିମ ଓଡ଼ିଶା ବୋଇଲେ ମୁଇଁ କହେମି। ଶୁଣନ୍ତୁ ଆଜ୍ଞା। ଆଜ୍ଞା। ମତେ କୋର୍ଟକେ ନଉନ୍ କି ଥାନାକେ ନଉନ୍। ହଁ। ହଁ। ମୁଇଁ କାଣା କରିଛେ, ତାମାନେ କାଣା କରିଛେ, ସବୁ କଥାବାର୍ତ୍ତାର ତଦନ୍ତ ତଥ୍ୟ କରୁନ୍ ଲୋକ୍। ଆମନା ସାମନା ହଉ। ଆମନା ସାମନା ହଉ। ଆର୍ ଇ ଯେନ୍ ସେ କହିନେଲା, ସେ ଏନ୍ତା ବୋଲିନେଲା, ବୋଇଲେ ଲୁକେ ଗୁନ୍ଦଲେ ହେଇଯାଉଛନ୍। ଆର୍ ଲୁକେ ବୋଇଲେ ଯେନ୍ ମାନେ ଆପଣ ମାନଙ୍କୁ ଉଠେଇଛନ୍, ଉଦଣ୍ଡ ପାର୍ଟିକେ ସପୋର୍ଟ କରିଛନ୍, ନିଜର ଗାଁ ମାନଙ୍କୁ ଡାକିକିରି ପ୍ରୋଗ୍ରାମ ଦେଇଛନ୍, ହଁ, ସେମାନେ ମାନେ ହିଁ ପ୍ରଶ୍ନ ଉଠଉଛନ୍, ନାଇଁ ରେ, ଆମର୍ ଗାଁକେ ସେ ଆସିଥିଲେ, ଆର୍ ତାକର୍ ଇ ଘଟଣା ହେଇଛେ। ଯେ ହେ, ତାପରେ ସେ ହେଦିନ ରାତି ତାପରେ ଗାଲି ଗୁଲମାଲ ହେଲେ କାଇଁ ଘଟଣା ନେଇକରି? ଗାଲି ଗୁଲମାଲ ବୋଇଲେ ହେନ୍ତା ପିଟା ମରା ନାହିଁ ଆଜ୍ଞା। ତାପରେ ନୂଆ ବରଷ 1 ତାରିଖ ତ ସହେଲା କେଡ଼େ ହିସାବେ ମାନିଗଲୁ। ହଁ। ବେଲବୁଡ଼େ ଖାନା ପିନା ଘରେ ରନ୍ଧା ବଢ଼ା କଲୁ। ହଁ। ତାପରେ 2 ତାରିଖ ଦିନ ଗଲି। ହଁ। 2 ତାରିଖ ଦିନ ଆମେ ଯେନ୍ ଘରେ ନାଇଁ ଥିଲୁ। ହଁ। ସକାଲେ ମୁଇଁ ତ ଇଆଡ଼େ ସିଆଡ଼େ ତୁନ୍ ଶାଗ୍ ବଜାର ଇଟା ସେଟା ଘିନା ଗୁରା କରି ଗଲି। ହଁ। ହଁ। ତାପରେ 2 ତାରିଖ ଦିନେ ମତେ ସବୁବେଲେ ଇଗ୍ନୋର କରିଗଲି। ହଁ। ମୁଇଁ 1 ତାରିଖ ତ ରହେଲା ରାତି। କିନ୍ତୁ ଉଦିଲା ପଲାଲା କି କେନ୍ ତାର୍ ମାମୁଁ ଘରକେ ଯାଇଛେ କି ତାର୍ କେନ ଲୁକିଛେ କି ତାର୍ ଆଶ୍ରମକେ ଯାଇଛେ କି କେନ ପିକନିକ୍ ଯାଇଛେ କି କାଣା କରିଛେ, ସବୁ ତଦନ୍ତ ତଥ୍ୟଟା ମୁଇଁ ନାଇଁ ପାଇ ପାରିଲି। ଆଜ୍ଞା, ମୋର୍ ମୁଡ୍ କାମ୍ ନାଇଁ କରବାର୍, ଯେତେବେଲେ ଯେନ୍ କଥା ବେଲେ କହି ଦେବାର୍ କେ ପଡୁଛେ ମତେ। ଯେ କେନ ପିକନିକ୍ ଯାଇଥିଲେ, ଏତେ ଦିନ ତକ୍ ପିକନିକ୍ ଯାଇତେ କେଁ? ଏତେ 2 ତାରିଖ ଗଲେନ ଆଜି। ମୁଇଁ ହେ କଥା କହୁଛେଁ ପରେ। ଆଜ୍ଞା, ଆପଣ ତ କାଲି କହିଲେ ସେ ଇନର୍ କେନର୍ ଗୁଟେ ଜଣେ ଖବର ଦେଲାନ ଆରୁ ସେମାନେ ବଙ୍ଗାଲ ପଲାଲେନ ବୋଲି। ହଁ, ସେଟା ମାନେ ସଭେ କହୁଛନ୍ ଆଜ୍ଞା। ହଁ। ମୁଁ କେ ହୁଲୁଲି ଝାରସୁଗୁଡ଼ାର ଗୋଟେ ଜଣେ ମତେ ଫୋନ କରିଥିଲା, ଝାରସୁଗୁଡ଼ା ବାଲା ସେ କହୁଛନ୍। ହଁ। ହଁ। କାଁ ବୋଇଲା? ସେଟାକେ ମୁଇଁ ଆନି ପଲେଇଛେଁ, ମୁଇଁ ଯେ ଆନିଛେଁ। ସେ ମଧ୍ୟପ୍ରଦେଶରେ ଗୁଟେ କୋର୍ଟ ମ୍ୟାରେଜ୍ କରିକରି ସେ ରହୁଛେ। ହଁ, ଛୁଆକେ ପିଟୁଥିଲୁ, ତାହାକେ ପିଟୁଥିଲୁ। ଛୁଆ ମାନଙ୍କର ସାଙ୍ଗେ ବି ତାର୍ ସେଟିଂ ହୋଇ, ଛୁଆ ବି ଗୁଟେ ଆନବା ସେ। ବୋଇଲେ ଏଇଟା ସେ ଧନ୍ଦା କରୁଛି। ଫୋନ କରିକରି କହୁଛି ସବୁବେଳେ। ଯେ ସେ ଝାରସୁଗୁଡ଼ାର କିଏ? କେନ୍ ଜାନେ, ସେ ନମ୍ବର ବି ରଖିଛେ ମୁଇଁ। ବେଲେ ସେ କାଁ ବୋଇଲା? ସକାଲେ ଫୋନ କରିଥିଲା ଆଜ୍ଞା। ମୋର୍ ମା ବାପା, ମୋର୍ ଛୁଆ ବି ଶୁନଲା। କାଁ ବୋଇଲା ସେ? ମୋର୍ ଛୁଆ ବି କଥା ହେଲା ସେ ସାଙ୍ଗେ। କାଁ ବୋଲି? ତୋର୍ ମା ଯେନ୍ ବି ଅଛେ, ଖୁସିରେ ଅଛେ, ଗୁଟେ ମ୍ୟାରେଜ୍ କଲାନ। ହଁ। ବଏଲା, ତତେ ବି ଆନବା, ନାଇଁ ସାନ ଛୁଆକେ ବି ଆନବା, ବୋଲି କହୁଥାଏ। ବୋଇଲେ ସେ ଛୁଆମାନେ କାଁ ବୋଇଲେ? ବଡ଼ଖା ଛୁଆ ରାଗ ହେଲା। ହଁ।